Hello guys, welcome to my Nuakhai ନାଇଁ ଛାଡ଼ଖାଇ ବ୍ଲଗ୍। ଡ୍ରେସ୍ ଦେଖିଲେ ନୂଆଖାଇ ବ୍ଲଗ୍ ବୋଲି ଭାବୁଥିବ, ବାକି ହେଦିନ ମୁଇଁ ଭିଡ଼ିଓ ସୁଟ୍ ହିଁ କରି ନି ପାରି ଭଲସେ, କାମ୍ ଲାଗି ତ ଏଡ଼ିଟ୍ ନାଇଁ କରି ହିଁ। ଛାଡ଼ଖାଇ ଏ ବେଲେ ଇଆଡ଼େ ମୋର୍ ମା ମାଂସ ଲାଗି ମସଲା ବାହାର କରିଛେ, ଆଉ ଇଆଡ଼େ ଯେ ଗୁଟେ ଘରେ ଛତି ଆନି ଦେଇଥିଲେ। ଆମର୍ ଏନ୍ତା ଛତି ତ ପୁରା ଯାହାକେ ଯେତେ ମିଲୁଛେ ଆମର୍ ଗାଁରେ, ପୁରା ନି କହନ, ବୋର୍ ଲାଗିଗଲାନ। ତାପରେ ଛତିକେ ବାଛି ବୁଛା ଦେନି ବେଲେ ତାପରେ ମାଂସ ପଲେଇ ଆଏଲା, ମଟନ୍। ତ ହେତ୍କି ବେଲ୍ ଭିତରେ ମୁଇଁ ଗାଧେଇ କରି ଆସିଥିଲି ବେଲେ ମୋର୍ ମା ଛତି ରାନ୍ଧିଥିଲା ଆଉ ଟିକେ ଦେଲା ମତେ ଖାଇବାର୍ ଲାଗି। ତାରପରେ ଇଆଡ଼େ କଲଜା ଟେରଚା ଆନିଦେଲା ମୋର୍ ଦାଦା, କାଁ ହେଲା ଯେ କି ମୁଇଁ ମଟନ୍ ନି ଖାଏଁ। ତାପରେ ମୋର୍ ବାପା ଅଣ୍ଡା ଆନିଥିଲେ, ଅଣ୍ଡା ଚପ୍ ବନା ବୋଇଲେ, ତ ମୁଇଁ ସିଝା ଅଣ୍ଡାକେ ଫାଲେ ଖାଇଦେନି ଦେଖ। ତାରପରେ ଇଟା ମୁଇଁ ଅଣ୍ଡା ଚପ୍ ଛାନିଦେନି, ଆଉ ଇଆଡ଼େ ମୋର୍ ମାର୍ ମଟନ୍ ବି ହେଇଯାଇଥିଲାନ। ଦେଖ, ମସ୍ତ ଦିଶୁଛେ, ବାକି ମୁଇଁ ନି ଖାଏଁ। ତ ଇଆଡ଼େ ଅଣ୍ଡା ଚପ୍ ବି ଖାଇଦେନି ମୁଇଁ, ଦେଖ, ଛାନି ଛାନି ଖାଇ ଦଉଥିନି। ଇଆଡ଼େ ମୋର୍ ଦାଦା ପୁଟା ରକ୍ତି ଦନେ ଆନଲା ଯେ ତକ୍ ନି କହନ, ମୁଇଁ ଆଙ୍ଗ୍ଠି ଚାଟି ଚାଟି ଖାଇଦେନି ପୁରା। ଇଆଡ଼େ କଲଜା ଟେରଚା ବି ବସିଥିଲା। ତାରପରେ ସରଲା କି ତାରପରେ ମୁଇଁ ଖାଇନି ଭାତ୍। ହେପି ଛାଡ଼ଖାଇ।